ହର ହର ମହାଦେବ। ଆଶା କରୁଛେଁ ସଭେ ଭଲ୍ ଥିବ। ସବକୁ ମୋର୍ ଜୁହାର। ଆଉ ଆଏଜ୍ ସକାଲୁ ମୁଇଁ ଗାଧି କରି ଫ୍ରେଶ୍ ହେଇଗଲିନ। ଆଏଜ୍ ତ ସୋମବାର ବେଲେ ମନ୍ଦିର୍ ଯିମି। ଆଉ ସାମାନ ପତର୍ ଆନଲେ ଯେ ପୂଜା କରବାର୍ ଲାଗି ତ ସାମାନ ପତର୍ ନେଇଯିବାର୍ ଲାଗ୍ବା। ତ ଫ୍ରେଣ୍ଡସ୍, ମୁଇଁ ଆଗକେ ବ୍ୟାକ୍ କରିକି ଦେଖ। ଫ୍ରେଣ୍ଡସ୍, ଫାଇନାଲି ମୁଇଁ ଦୁକାନକେ ପହଞ୍ଚି ଗନି ଆଉ ସାମାନ ପତର୍ ବି ଘିନି ସାରିଲିନ। ବେଲେ ଏଟା ସାମାନ ପତର୍ ଘିନିକରି ରଖିଦେଇଛି ଇହାଦେ ନେଇକରି। ଏଟା ଦୁକାନ ଦେଖିପାରୁଥିବ, ଇନ ଘିନସୁଁ ଆମେ ଡେଲି। ଆଉ ସବୁ ସାମାନ ପୁରା ଆଭେଲେବୁଲ୍ ଅଛେ, କଞ୍ଚା ତୁନ୍ ଶାଗ୍ ନୁ ପୁରା ସବୁ ନେଇକରି ସବୁ ଜିନିଷ୍ ଏନା ମିଲସି, ଦେଖିପାରୁଥିବ। ଆଉ ଇଆଡ଼େ ବି ସାମାନ ପତର୍ ଅଛେ। ଇନ ବେଙ୍ଗନ୍ ସବୁ, କଞ୍ଚା ତୁନ୍ ଶାଗ୍ ସବୁ ମିଲସି, କଖାରୁ ବି ଇନ ବିକ୍ରି ହେସି, ଦେଖିପାରୁଥିବ। ଆଉ ଇଆଡ଼େ ଶାଗ୍ ବି ମିଲୁଛେ, ଭାଜି ଶାଗ୍ ରଖା ହେଇଛେ ବାହାରେ। ଆଉ ଇଆଡ଼େ ସବୁ ଆମର ମସଲା, ସବୁ ସାମାନ ପତର୍ ସବୁ ମିଲସି। ତ ଫ୍ରେଣ୍ଡସ୍, ମୁଇଁ ବ୍ୟାକ୍ କରିକରି ଫାଇନାଲି ସାମାନ ପତର୍ ଏଇଟା ଘିନି ଆନଲି ମୁଇଁ। ଆଉ ଦେଖିପାରୁଥିବ, ଏଇଟା ଅଛି ସିନ୍ଦୁର ପାକଟି ଅଛି, ଆଉ ଧୂପକାଠିଟେ, ନଡ଼ିଆଟେ, ଆଉ କିଛି ଫୁଲ୍ ଅଛି। ତ ଏଇଟା ନେଇକରି ପୂଜା କରି ଯିମି। ତ ଫ୍ରେଣ୍ଡସ୍, ଆଗକେ ମୁଇଁ ବ୍ୟାକ୍ କରିକରି ଦେଖୁ। ତ ଗାଇସ୍, ଫାଇନାଲି ମୁଇଁ ଏଇଟା ମନ୍ଦିର୍ ନିକେ ପହଞ୍ଚି ଗନି। ସାମ୍ନା ପଏଣ୍ଟ ଏନ୍ତା ଦିଖ୍ସି, ଦେଖିପାରୁଥିବ। ଉପରକେ ପୁରା ଏନ୍ତା ବନେଇଛନ୍। ତ ମୁଇଁ ପୂଜା ପୂଜି କରିକରି ବ୍ୟାକ୍ କରି। ଗାଇସ୍, ଦେଖିପାରୁଥିବ, ସାମ୍ନା ପେସ୍ ପୁରା ଏନ୍ତା ଅଛି, ଉପରକେ ପୁରା ଏନ୍ତା ଅଛି। ଏଇଟା ଷଣ୍ଢ ବାବା ମାନେ ଅଛନ୍। ଆଉ ସାମ୍ନା ଫେସ୍ ଏନ୍ତା ଅଛି, ଦେଖିପାରୁଥିବ। ଏଇଟା ସାମ୍ନା ଫେସ୍ ଶିବ ମନ୍ଦିର, ତାମିଲନାଡୁର ମନ୍ଦିର ଏନ୍ତା ଥିସି ଏଇଟା, ଦେଖିପାରୁଥିବ। ଆଉ ଇଆଡ଼େ ବି ଜାଗା ଅଛି, ଇଆଡ଼େ ବି ପୂଜା ପୂଜି କରସନ୍, ସିଆଡ଼େ ବି ପୂଜା ପୂଜି କରସନ୍। ଆଉ ଇ ସାଇଡ୍ରେ ବି ଜାଗା ଅଛି। ଆଉ ଏଇଟା ସାମ୍ନା ରୋଡ ପୁରା ଢୁକବାର ଜାଗା, ଦେଖିପାରୁଥିବ। ଆଉ ଚାଲ, ମୁଇଁ ପୂଜା ପୂଜି କରି କରି ବ୍ୟାକ୍ କରି କରି ଦେଖଉଛେଁ। ତ ଗାଇସ୍, ଫାଇନାଲି ମୁଇଁ ପୂଜା କରି ସାରିଲିନି, ଦେଖିପାରୁଥିବ। ଆଉ ଇଆଡ଼େ ବି ପୂଜା କରସନ୍, ଆଉ ଇ ସାଇଡ୍ରେ ବି ପୂଜା କରସନ୍। ସିଆଡ଼େ ଷଣ୍ଢ ବାବା ଅଛନ୍, ଆଉ ମଝିରେ ଶିବ ମହାପ୍ରଭୁ ଅଛନ୍। ଆଶା କରୁଛେଁ ଶିବ ମହାପ୍ରଭୁ ସବକୁ ଭଲ୍ କରି ରଖୁନ୍। ତ ଗାଇସ୍, ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ।